ହାଇ ଏଭ୍ରିୱାନ୍, କେନ୍ତା ଅଛନ୍ ସବେ? ୱେଲକମ୍ କରୁଛେଁ ଆପଣମାନକେ ଗୁଟେ ନୂଆ ବ୍ଲଗ ନେ। ଆଉ ଯେନ୍ ବ୍ଲଗଟା ଭାଇ କାଲି ମୁଇଁ କମ୍ୟୁନିଟି ନେ ପୋଷ୍ଟ କରିଥିଲି କି ଆମେ ଏଟା ଡଙ୍ଗରିଗୁଡାକେ ବରଫ ଧାଙ୍ଗରି ଦୋଲା ଦେଖି ଯିବାର ଅଛେ ବୋଲିକରି। ଆଉ ବହୁତ ଲୋକ ପଜିଟିଭ କମେଣ୍ଟ ବି ଆସିଥିଲା କି ଭାଇ ଜୋରଦାର ବ୍ଲଗ ଗୁଟେ ଆବାର କଥା। ତ ଏଟା ଆମେ ଦେଖି ଯାଉଛୁ। କେତେ ଜଣ ଏଟା? ଦୁଇ, ତିନି, ଚାରି, ପାଞ୍ଚ, ଛଅ ଜଣ। ଆରୁ ଭଞ୍ଜା ହେଦି ଇନ ଅଛନ୍। ବଲ୍ ଦ ଭଞ୍ଜା। ଆରୁ ଆମର ଇନ ତିନିଟା, ସେମାନେ ହେ ବାଇକ୍ ନେ ଯିବେ, ଇନ ଆମେ ଆରୁ ଗୁଟେ ହ୍ୟାଣ୍ଡସମ୍ ବ୍ରୋ କେ ଗୁଟେ ଧରମା। ଚାଲ। ଆଉ ଜୟ ଶ୍ରୀ ରାମ। ଆଜି ହଉଛେ ଆମର ଅଯୋଧ୍ୟାର ଯେନ୍ଟା କି 400, 450 ବର୍ଷ ହେଇଗଲା ନା, ଯେନ୍ଟା ସଂଘର୍ଷ ଚାଲିଥିଲା, ଆଜ୍ କି ସେଟା ପୁରା ହେଇଛେ। ସେଥିଲାଗି ଜୟ ଶ୍ରୀ ରାମ। ଆଉ ଜୟ ଶ୍ରୀ ରାମ ବୋଲିକିନା କମେଣ୍ଟ ଗୁଟେ କରିଦେବ, ଦିଲ୍ ସେ ବହୁତ ଖୁସି ଲାଗବା। ତ ଚାଲ, ଇନୁ ଆମେ ନିକଲି ସାରନୁ, ଭଞ୍ଜା, ମୁଇଁ ଆଉ ଆମର ଗୁଟେ ଅଛନ୍ ଗୁଟେ କ୍ରିକେଟର, ଗୁଟେ ଓପନର ବ୍ୟାଟ୍ସମ୍ୟାନ, ଡାକଉଛେ ରୁହ। ଚାଲବୋ। ଚାଲ ଆଡ଼େ, ଏନ୍ତି କର, ଲେଟ୍ କରସନ୍। ତ ଗାଇସ୍, ଦେଖି ପାରୁଥିବ, ଏଟା ଆମର ହ୍ୟାଣ୍ଡସମ୍ ବ୍ରୋ, ଓପନର ବ୍ୟାଟ୍ସମ୍ୟାନ। ତ ଚାଲ, ସେ ଦୁଇଟା ତିନିଟା ଆସୁଛନ୍ ସେନ। ଆମେ ତ ଚାଲ ଭାଇ, ସେମାନେ ତିନିଟା ସେନ ଆସୁଛନ୍, ଆମେ ଇନ ତିନିଟା ଯିମା। ଆଉ ଚାଲ, ବ୍ଲଗ ନେ ଜୁଡ଼ିଥିବ, ମଜା ମସ୍ତି କରମା, ଦେଖାମା କେନ୍ତା ହେଇସି କେନ୍ତା ନାଇଁ। ଆଉ ପରବ ନେ ଯିବାର୍ ଲାଗି ଡର ଲାଗ୍ସି ଭାଇ, କାଏଁ କି ସେନ ଟିକେ ମାର୍ ଧର୍ ବହୁତ ହେସନ୍। ତ ଆମକେ ଟିକେ ମଜା ନାଇଁ ଲାଗେ, ହେଥିର୍ ଲାଗି ଧାଙ୍ଗରି ଦୋଲା ହିଁ ଦେଖି ଯେସୁ ଆମେ। ଗଲା ବର୍ଷ ଭିଡିଓ ବନେଇଥିଲି। ତ ଯାଅ, ଏନ ପେଟ୍ରୋଲ ଫେଟ୍ରୋଲ ପକାମା, ଆଉ ନିକଲିମା, ତମକେ ଦେଖଉଛେ ପ୍ଲେସ୍, ଜୁଡ଼ିଥିବ। ତ ଫାଇନାଲି ଗାଇସ୍, ଆମେ ଏଟା ଅଛୁ ଆମର ହାତୀ ନଦୀ ଆଗାଡ଼ ଅଛେ ଶିବ ମନ୍ଦିର, ଏନ ଦେଖି ପାରୁଥିବ। ଆରୁ ଆମେ ଏଇଟା ଯାଉଛୁ ଡଙ୍ଗରିଗୁଡା। ତ ଆମର କଲମପୁର ପଡ଼ସି, ଇଆଡୁ ଦେଇକିନା ଯିବାର ଲାଗ୍ସି, ଯେନ୍ତା କି ଧନପୁର ହେଇଗଲା, ମଣ୍ଡଳରୁ ଭାଟିଗାଁ ଦେଇକିନା, ଭାଟିଗାଁରୁ କ୍ରସ୍ କରିକିନା ଯିବାର ଲାଗ୍ସି। ତ ଚାଲ, ଇନୁ ଆମେ ନିକଲି ସାରନୁ, ଯେନ୍ ତିନିଟା ପଛଆଡ଼େ ଆସୁଛନ୍, ବହୁତ ଲେଟ୍ ନା ଆସୁଛନ୍ ଭାଇ ମାନେ। ତ ଭାଇ ମାନେ ଆସନ୍, ଇମାନେ ଆସଲା ପରେ ଡାଇରେକ୍ଟ ମୁଇଁ ତମକେ ସେ ଯେନ୍ଟା ପରବ ଧାଙ୍ଗରି ଦୁଲା ଯେନ୍ ହଉଛେ ଡଙ୍ଗରିଗୁଡା, ସେନ ଯାଇକିନା ମୁଇଁ ଡାଇରେକ୍ଟ ଭିଡିଓ କଲ୍ କରମି। ଆଉ ରାସ୍ତାଘାଟର କାଣା ଦେଖାମା, ହେନ୍ତା ତ ପ୍ଲେନ୍ ରାସ୍ତା ଯିବାଟା ଦେଖାବାଟା ମଜା ନାଇଁ ନା। ତ ଚାଲ, ହେନକେ ଯିମା, ତମକେ ଦେଖଉଛେ। ତ ଫାଇନାଲି ଗାଇସ୍, ଏଇଟା ଆମେ ଅଛୁ ଡଙ୍ଗରିଗୁଡାରେ। ହେଲେ ଡଙ୍ଗରିଗୁଡା ନା ବହୁତ ହି ମାନ୍ଦା ହେ। ସତ୍ କଥା କବାର୍ କେ ଗଲେ ଆମର୍ ବଜାର ନୁ ବି ଭାଇ ବହୁତ କମ୍ ଲୋକ୍ ହେବେ। ଆଉ ଚାଲ, ଫିର୍ ବି ମୁଇଁ ଗୋଟେ ପୋଷ୍ଟ କରିଥିଲି, ତ ମୁଇଁ ତମକୁ ଦେଖେଇଦେବି ହେ। ଆଉ ଦେଖି ପାରୁଥିବ, ଇନ କାଣା ସେ ପୂଜା ପାଠ ମାନେ କରସନ୍। ଆଉ କିଛି ଏତ୍କି ଲୋକ୍ ଇନ ଦେଖି ପାରୁଥିବ ଏତ୍କି। ତ ଏବେ ଆମେ ନିକଲୁଛୁ ଗୋଟେ ଅଲଗା ଜାଗାକେ ଗୋଟେ ଯିମା। ଜାଗାଟା ହଉଛେ ମଠିଆପଡ଼ା। ମଠିଆପଡ଼ା ଯିମା, ଆରୁ ମଠିଆପଡ଼ା ଯଦି ନାଇଁ ହେଲା ବେଲେ ଆର୍ ଗୋଟେ କେନ୍ ଗାଁ ଆଡ଼େ? ତୋତରାଗୁଡ଼ା। ଆଚ୍ଛା, ମଠିଆପଡ଼ା ମଜା ନେଲା ବେଲେ ତୋତରାଗୁଡ଼ା ବି ଯିମା। ଚାଲ ନା, ଚାଲ। ନାଇଁ କାଁ, ଏଇଟା ଆମର ବଜାର ବି କମ୍ ଭିଡ଼, ମଜା ନାଇଁ। ଗୁରୁବାର ବଜାର। ଗୁରୁବାର ବଜାର। ଚାଲ ଭାଇ, ଯିମା, ମଠିଆପଡ଼ା ଯିମା। ଜୁଡ଼ି ଥିବ ଭାଇ, କାଁ କରମା? ସତ୍ କଥା କବାର୍ ଲାଗି ଗଲା ବେଲେ ୟୁଟ୍ୟୁବରେ ପୋଷ୍ଟ କରିଥିଲି, ଆକ୍ଚୁଆଲି ଡଙ୍ଗରିଗୁଡ଼ା ଯାଉଛୁ ବୋଲି କରି, ହେଥିର୍ ଲାଗି ବୋଲି କରି ଟିକେ ବନାବାର୍ ଲାଗି ପଡ଼ଲା। वरना तेरे को डर नहीं लगता? ପଡ଼ଲା, ନାଇଁ ତ ସେନକେ ଯିବାର ପଡ଼ବା। ତ ଚାଲ ଗାଇସ୍, ସେନ ଯିମା, ଆଉ ଦେଖଉଛେ। A few minutes later. Finally guys, one, two, three, four. ତ ଫାଇନାଲି ଗାଇସ୍, ଆମେ ଏଇଟା ଅଛୁ ମଠିଆପଡ଼ା ନେ। କାଁ ଜନ୍ତ? ଇଆଡ଼େ ଦେଖ ଆଡ଼େ। ଖୁସ୍ ତ? ହାଁ? ଜମା ନା ତ। ତ ଗାଇସ୍, ଏଇଟା ଆମେ ଅଛୁ ମଠିଆପଡ଼ା ନେ। ଚାଲ ଆଡ଼େ, ଚାଲ, ଇନଟା ମୁଇଁ ତମକେ ଦେଖଉଛେ। ଆର୍ ଭିଡ଼ ଭାଡ଼ ତମେ ଦେଖି ନିଅ, ଇରୁ ଆକା ଦେଖ ପହଲା, ତା ଭିତର ଯାଇକିନା ଦେଖାମି। ସୋ ଗାଇସ୍, ଦେଖି ପାରୁଥିବ ଭିଡ଼ ଭାଡ଼, ଆରୁ କାଫି ଭିଡ଼ ଅଛନ୍। କାଣା, କେନ୍ତା ଲାଗୁଛେ କହ? କାଫି ଭିଡ଼ ଅଛନ୍ ଆଡ଼େ। ତ ଗାଇସ୍, ଦେଖି ପାରୁଥିବ ଇନର ଭିଡ଼ ଭାଡ଼। ଚାଲ, ଆଗେ ଚାଲ। ଆଉ ହେଆଡ଼େ ଚାଲିଛେ ତମର ପରବର ମେନ୍ ବଜା ବାଦ୍ୟ ଚାଲିଛେ, ହେଟା ବି ଦେଖାମା। ହେଲେ ତାର ଆଗରୁ ଟିକେ ଯାହା ବି ହଉ, ଗାଁ ଭିତରେ ଏତ୍କି କିଛି ହଉଛେ, ହେଟା ବି ବଡ଼ କଥା ହେ ନା ବୁଢ଼ା? ନାଇଁ, ନାଇଁ, ନାଇଁ। କାଫି ଭଲ୍ ଅଛେ ବୋ ଇନ। ହଏ, କାଫି ବେଟର ହଉଛେ ଆଡ଼େ, ଯାହା ବି। ଆର୍ ଆମେ ଇନ ଛଅ ଜଣ ଆସିଛୁ, ଛଅ ଜଣ ନୁ ଜନ୍ତା ମୁଇଁ ଦୁଇ ଲୋକ୍ ପୁରା ଭୋଗେ ଭୋଗେ ବୁଲୁଛୁ, ଆର୍ ବାକି ଚାରିଟା ଖାନା ଖାବାରେ ଲାଗିଛନ୍। ଏ ଦେ ଦେଖ, ଖୁସ୍ ଖାସ୍। ଏକଲା ଏକଲା ମାନେ ଖେଇ ଦଉଛନ୍, ଏଇଟା ଭଲ୍ କଥା ହେ। ସବୁ ପ୍ରକାର ଦୁକାନ ଲାଗିଛେ ବୋ, ଖାଇବା ପିଇବାରୁ ଅଲ୍ ଟୋଟାଲ, ଚଷମା ଫସମାରୁ ନେଇଥିବା ଧନ୍ଦା ବି ଲାଗିଛେ। କେନ୍ଟା? ହେଟା ଦରକାର କେ ତୋକେ? କେତେ ବୋବା ଏଟା? ସଦର ଗୁଲି ଯିବା କି କେନ୍ତା ଏଟା? ସଦର ଗୁଲି ଯିବା କି? ହେଁ? ଫାଇନାଲି ଗାଇସ୍, ଦେଖି ପାରୁଥିବ, ଇଟା ହଉଛେ ପରବ ଯାତ୍ରା, ଯେନ୍ଟା କି ଧାଙ୍ଗରି ଦୋଲା ବି ବୋଲସନ୍। ଦେଖିପାରୁଥିବ ବହୁତ। Oh, beautiful. ଖାଲି ହସି ଦଉଛ କଣ? ଇଟା ଟିକେ ଦେଖ, ଗାଡ଼ି ଗୁଡ଼ା ଘିନି ବୋଲଛେ। କାଁ ବୋଲଛୁ ଆଡ଼େ? ହଁ, ବେସ୍। ଏଟା ମାନେ ଦେଖ ନା ଦୁଇ ଭାଇ, ହେଁ? ଏ ଦେଖ ଗୁଟେ, ସେ ବାଛୁଛେ, ସେ ଟିକେ ତାକେ ଚଏସ୍ କରିବାର ଦେଖାଉଛେ। ଏଟା ଭଲ୍ ଅଛେ ନା, ଏଟା ବସି ବୁଲି ପାରବୁ। ଦେଖୁଛ, କେତେ ତାର ନେବାର ଇଟା, ଏମର୍ଜେନ୍ସିରେ ଥିବା ତ ବୁଲୁଥିବ, ମୁଇଁ ନି କରା ଯିବି ବୋଲଛେ। ଭଞ୍ଜା, ବସବ କେ? ବସବ କି ଆଡ଼େ? ଯନ୍ତ ଦେବି ବୋଲଛେ ପଇସା ନା ବୁଢ଼ା। ହାଁ? Oh my God! Wow! ଆର୍ ଗୁଟେ କଥା ହେ କି ରାନୁ ଭଞ୍ଜା ପୁରା ମୋହିତ ହେଇଯାଇଛନ୍ ଇନର୍ ବଜା ମେ ଦେଖି ଦେଖି କରି। ତମକୁ ଏନ ମଜା ଲାଗୁଛେ? ଗୋଟେ ଜାଗା ଠିଆ ଗୋଟେ ଦିଶ ଅଛି। ଜଲଦି ପ୍ୟାକେଜ ସରେ ବୋଲେ ଯାଇ କରେ। ଭଞ୍ଜାର ଜୋଶ ଅଛେ, କିଛି ଜଣା ପଡୁଛେ। ଏ ଆଡ଼େ, ଏ ଯନ୍ତ, ଭଞ୍ଜାର ଜୋଶ ଅଛେ, ଜଣା ପଡୁଛେ। ଭଞ୍ଜା ଟିକେ ହଲେଇ ଦିଅ ଆଡ଼େ। ହଁ, ଦେଖଲ, କହିଲି ପରେ। Oh, beautiful. ଆମେ ଆକ୍ଚୁଆଲି ଯେତେ ଭାବି ନାଇଁ ହେତ୍କି ଲୋକ ଅଛନ୍ ନା ବୁଢ଼ା। ଗଣନା ନାଇଁ ନା ହେଲା। ତ ଗାଇସ୍, ଏବେ ତମେ ଦେଖି ପାରୁଥିବ, ଏଇଟା ଆମେ ଘରକେ ପଲେଇନୁ ନା, ଆରୁ ଘରକେ ଆକ୍ଚୁଆଲି ପଲେଇ ହେଲା। ଖାଲି ହସି ଦଉଛ କଣ? ଇଟା ହଉଛେ ସେ ମଠିଆପଡ଼ା ଗାଁ ଇଟା। ଆରୁ ଯନ୍ତ ମୁଇଁ ଆସିଛୁ, ସେ ଚାରିଟା ପୁରା ତମର ଗୁଟେ ଜାଗାନେ ହେଇଥିବାର ମଜା କେନ୍ତା ଯେ କେବେ ତ ନାଇଁ ହେଲା ଇଆଡ଼େ ଆମେ କେବେ ବି। ଚାଲ, ଇଟା ପରବ୍ ହଉଛେ ବୋଲେ ଇଟା ଟିକେ ବୁଲି ପଲେଇ, ତ ଇଟା ଲାଷ୍ଟ ନା ପର ଲାଗୁଛେ। ଏଇନ ପୂଜା ପାଠ କରୁଥିବେ ଆଡ଼େ ନା କେ? ଇଟା ଗୁଡ଼ି ହେଇଥିବା ନା? ଇଟା ତ ଆମର ପଡ଼ା କି ଗାଁ ଯେ କିଛି ବୁଝି ନାଇଁ ହେବା। ଆମର ବ୍ଲକ ପଡ଼ା ହେଡ଼କି ବି ହେବା ଭାବି ନାଇଁ ଆଡ଼େ। ବାକି ଏତ୍କି ଭିଡ଼, କେନ୍ କେନ୍ ଆଡ଼ୁ ଲୋକ୍ ପୁରା ପଲେଇ ଆସିଛନ୍ ଯେ ଏତେ ଭିଡ଼ ହେଇଯାଇଛନ୍ ଯେ ଅପର ବଲ ଭିଡ଼ ହେ। ବୋଲେ ଆମେ ଭାବି ନାଇଁ ଥି ଏତ୍କି ଭିଡ଼ ହଉଥିବା କି ହେବେ ବୋଲି କରି। ବାକି ବହୁତ ରୁ ବହୁତ, ଯେତେ ନାଇଁ ଭାବି ତାରୁ ଜାଦା ଭିଡ଼ ହେଇଗଲେ। ଚାଲ ଫିର୍ ଥରେ ଯିମା ସେ ପରବ୍ ନିକେ। ଆର୍ ଦେଖୁଛେଁ ଚାରିଟା ଉଠବାର ଆକା ନି ନା, ଗୁଟେ ଜାଗାରେ ଅଛନ୍ ନା ଚାରିଟା। ଆର୍ ବେଶୀ ଜିନିଷ ଇଥିର୍ ଲାଗି ନାଇଁ ଦେଖାଇ ଆମର ଭାଇ କି ଇନ ବହୁତ ଝଗଡ଼ା ଫଗଡ଼ା ବି ଚାଲିଛେ ହେଲା। ତ ହେଟା ନାଇଁ ଭାବ କି କାଁ କାଁ ଜିନିଷ ଭିତରିଆ ଜିନିଷ ମାନେ ନାଇଁ ଦେଖେଇ ପାରବା। କାଁ ନାଇଁ ଦେଖେଇ ପାରବାର କି ଝଗଡ଼ା ଫଗଡ଼ା ବହୁତ ହେସନ୍। ଆର୍ ତମେ ଜାନିଛ ପରବ୍ ବେଲେ ମସୁର ବହୁତ ପିସନ୍ ଆର୍ ବହୁତ ନାଚା ନୁଚି କରସନ୍। ତ ସେନ୍ତା ଯେ ଭିତରେ ଯାଇକିନା ବନାବାଟା ବହୁତ ମୁସ୍କିଲ ହେ, ଜାନଛ କି ନାଇଁ? ସେଥିର୍ ଲାଗି ବୋଲିକିନା ଭିତରକେ ପୁରା ଯାଇକିନା ନାଇଁ ବନେଇ ପାରବା। ଯାହା ଯେତେ ଦୂର ଦେଖାବାର ଲାଗି କୋସିସ୍ କରୁଛୁ ସେତ୍କି ତମକୁ ଦେଖଉଛେ। ଠିକ୍ ଅଛି ବୁଢ଼ା? ବହୁତ କିଛି ନାଇଁ ଦେଖୁଛୁ। ତ ଚାଲ ସେନ ଯିମା ଆର୍ ଦେଖୁଛୁ ହେଲା। ତ ଗାଇସ୍, ଆମର ୟୁଟ୍ୟୁବ ଫ୍ୟାମିଲିର ଭାଇ ଗୋଟେ ସାଙ୍ଗେ ମିଲଲୁ, ବହୁତ ହି ବଢ଼ିଆ ଲାଗଲା। ଇନ ଦୁଇଟା ଭାଇ ଅଛନ୍। ଆର୍ ବହୁତ ବଢ଼ିଆ ଭିଡିଓ ବନାସନ୍, ତାକେ ଟିକେ ସପୋର୍ଟ କର, ସବସ୍କ୍ରାଇବ, କମେଣ୍ଟ, ଲାଇକ୍ ସବୁ ପୁରା ଛାନି ଦିଅ ହେଲା। ଛାନି ଦିଅ ନା କେ? ଆଉ ତମେ କେନ? ମୁଇଁ ଅଛେ ଗୋଲାମୁଣ୍ଡା ଟିଭି ବଜାର। ଗୋଲାମୁଣ୍ଡା? ହଁ। ଇନ ଦେଖି ଆସିଛ କି ରିଲେଟିଭ ଅଛନ୍? ରିଲେଟିଭ ଅଛନ୍। ଆଚ୍ଛା। ଆର୍ ମୁଇଁ ଆକ୍ଚୁଆଲି ତାପରେ ଦେଖୁଛେ ଏଇ ପାଖେ କେ ମୋବାଇଲ ଦେଖଲେ ଟିକେ ଆକ୍ଚୁଆଲି ଆରୁ ସର୍ଚ୍ଚ କରୁଛନ୍ ମୋବାଇଲ ରେ, ମତେ ଡାଉଟ ବି ଲାଗଲା ଆକ୍ଚୁଆଲି। କେନ୍ଟା ଦେଖିକିନା ସର୍ଚ୍ଚ କରୁଛନ୍, ମତେ ହେନ୍ତା ଲାଗଲା। ପରେ ଲାଗଲା କି ହଁ, ଡାଉଟ ବି ଲାଗୁଥିବା, ଏଇଟା ନେଇ ସେ କି ନେଇ ସେ, ସେ ଲୋକ ବୋଲି। ହଁ। ନାଇଁ କେଁ, ସତ୍ କଥା କି? ସତ୍ କଥା ଏଇଟା। ବହୁତ ବଢ଼ିଆ ଲାଗଲା। ଆଉ ତିନ୍ ଜଣ ସାଙ୍ଗେ ଭେଟଲି ହେ, ବାକି ଭିଡିଓର ଲାଗି ମନା କଲେ ସେମାନେ, ନାଇଁ ବୋଇଲେ, କାଇଁ ଭିଡିଓ ନାଇଁ ବନେଇ ପାରଲି। ହଁ। ବହୁତ ବଢ଼ିଆ ଲାଗଲା ଦାମ ସାଙ୍ଗେ ମିଲିକିନା। ଠିକ୍ ଅଛି। ଆଉ ଏନ୍ତା ପ୍ୟାର ଦଉଛୁ, ହେଲା କେ? ଠିକ୍ ଅଛି। ସରଲା କି ଆଡ଼େ? ହଁ? ସାଉଣ୍ଡ ଫାଉଣ୍ଡ କିଛି ତ ନାଇଁ ଆବାର, ସଦା ସଦା ପଡଲା। କେନ୍ ଆଡ଼େ ପଲେଇଲେ ମାନେ? କାଁ ଗାଡ଼ି ଘିନିବୁ? ବଜାର ଲାଗି କାଁ ଗାଡ଼ି ଘିନି ଦେବା କି? ଗାଡ଼ି ଗୋଟେ ଘିନ୍। ଗାଡ଼ି ଫାଡ଼ି ଗୋଟେ ଧର୍। ଏଆଡ଼ୁ ଲାଷ୍ଟ ଏଆଡ଼େ ହେବା। ଦେଖମା। ତ ଗାଇସ୍, ଇନ ବହୁତ ସାରା ବଜାର ଅଛେ, ସରି, ବଜାର ସେ ବୋଲଛେ, ବହୁତ ସାରା ଦୁକାନ ଅଛେ। ତ ଦୁକାନୁ ଦେଖୁ ଭଞ୍ଜାର ଲାଗି ଗୋଟେ ଛୋଟିଆ ଗିଫ୍ଟ ଗୋଟେ ନେଇ ଦେମା, ଭଞ୍ଜାର ଲାଗି ଗାଡ଼ି ଘୋଡ଼ା ଗୋଟେ। ନାଇଁ ଭଞ୍ଜା ଘରକେ ଗଲେ ଆରୁ ରଖବାର୍ ଲାଗି ନାଇଁ ଦେଲା ଗୁଡ଼ା। ଶୋଇ ବି ନାଇଁ ହୁଏ ଆଜି। କାଣା ଭାଇ, ଭଲ୍ ତ? ଉତି ଯାଇଥିବେ କା? ଏମାନେ ଖାଉଛନ୍ ଦେଖ, ଆଇସ୍କ୍ରିମ୍ ଖାଉଛନ୍ ଦେଖ। ନେଇ ନା ବୋଧେ। ବାଃ, ଇମାନେ ଆଇସ୍କ୍ରିମ୍ ଖାଉଛନ୍। ହଁ, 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 ଦେଖୁଛ, ଏକଲା ଏକଲା, ଓ, ହଁ। ଏକଲା ଏକଲା ନା ବନେ ନା ଭଲ୍, ବହୁତ ବଢ଼ିଆ କରୁଛ ହେଲା। ହଁ, ହଁ। ନାଇଁ ନା, ନାଇଁ ନା, ଏକଲା ଏକଲା ନା, ଆମେ ଜାନଲୁ ନା। ତ ଦେଖି ପାରୁଥିବ, ବହୁତ ସାରା ଏନ୍ତା ଦୁକାନ ମାନେ ଅଛନ୍। ଏ ତ ଦୁଇଟା ବି ହେଲେ। ହଁ, ମଜା ଟିକେ ନାଚ ଆଡ଼େ। ଟିକେ ନାଚ। ଏ ନାଚି ଦେ। ଟିକେ ନାଚ। ଟିକେ ନାଚି ଦେ, କେହି ନାଇଁ ନା। ଆମର ଭଞ୍ଜା ପୁରା ଫୁଲ ଜୋଶ ରେ ଅଛନ୍। ଏବେ କହୁଛେ ଭଞ୍ଜା କି ଗୋଟେ ଲୋକ୍ ବେଲେ କାମ ଦିଏ, ମତେ ଆର୍ ଗୋଟେ ଲୋକ୍ ଦରକାର ବୋଲୁଛେ ଭଞ୍ଜା। ମୁଇଁ ନାଇଁ ନାଚେ ଭାଇ, ନାଚି ନୁଚା ନାଇଁ ଜାନେ ବୋଲି କରି, ନାଇଁ ବେଲେ ଭଞ୍ଜା ମୁଇଁ ନାଚତୁ ନା, କାଁ ବୋଲୁଛେ? ହଁ? ମା ସେ ବୋଲୁଛେ। ଡବଲ ଦରକାର ହେ, ବୁଝଲ କି ନାଇଁ? ତ ଚାଲ ରେ ଭାଇ, ଇଆଡ଼େ କର୍ମା ଆଉ ଇଆଡ଼େ 3:30 ଯିମା ବେଲେ ଯାଇକିନା ଆମେ କ୍ରିକେଟ ବି ଖେଲବାର ଅଛେ। ବଜା ବାଦ୍ୟ ସରଲା ରେ ଭାଇ, ଏବେ ଖାଲି ବୁଲବାର ଟାଇମ। ଏବେ ହେଆଡ଼ର ଲୋକ୍ ବି ଇଆଡ଼େ ପଲେଇ ଆସବେ। ଏ ଭଞ୍ଜା, ବଜା ବାଦ୍ୟ ସରଲା, ଏବେ ହେଆଡ଼ର ଲୋକ୍ ବି ଇଆଡ଼େ ପଲେଇ ଆଇବେ, ଜାନସ କି ନାଇଁ? ଏବେ ଆର୍ ଜହ ଭିଡ଼ା ଭାଇ ଇଆଡ଼େ। ଇନ ତ ଆଡ଼େ ପରବ୍ କମ୍, ସବସେ ଜାଦା ଇନ ଯେମନ ବିକ୍ରି କରୁଛନ୍ ନି କେଁ, ତାମର ଲାଭ ନାଇଁ ନେ। ତ ଚାଲ ଭାଇ, ହାତ ଦୁଖି ଦୁଖି ମୋର୍ ବେଲେ ହାତ ନେ ଧରି ଧରି ମୋର୍ ହାତ ଦୁଖି ଗଲା ନା। ମାନେ ରେଷ୍ଟ ନୁ, ତ ଆମେ ଟିକେ ବୁଲାବୁଲି କରସୁଁ, ତାପରେ ଫିର୍ ଥରେ ତମକେ ଦେଖା। ଏ ମୋର୍ କୁଲଫି ରାନୀ ଚୋକୋବାର। କେନ୍ଟା ଆଡ଼େ ତାପରେ? ତତେ ମିସ୍ କରୁଛେ ବାରମ୍ବାର। ବେସ୍, ଚାଲ। କୁଲଫି ଇଟା ନାଇଁ ସେ ବୋ ଇଟା। କୋନ୍ ଆଇସ୍କ୍ରିମ୍ ଏଇଟା? ଏଇଟା କୁଲଫି କେଁ? କୁଲଫି ବେଲେ ସେଟା ହୋ। ଆଗେ ଠେଲା ସେ ଡୁବେ ଡୁବେ କରି। ଜାନ, ହେଟା କୁଲଫି ଭଞ୍ଜା, ହେଟା କୁଲଫି। ଏ ପେନ୍ ରଖିଛ କି ଆଡ଼େ? ଚାଲ, ଏଟା ଖାଇବା ଟିକେ। ଗରମ ବି ବହୁତ ଲାଗିଗଲା ନା। ତ ଗାଇସ୍, ଯିବାର ଟାଇମ୍ ହେଇ ସାରଲା ନା, ଆଉ ଇନ ଆମର ଭାଇ ଗୋଟେ ବି ମିଲି ଯାଇଛନ୍, ଗୁନଗୁନିଆ। ଚ୍ୟାନେଲ୍ କେ ସବସ୍କ୍ରାଇବ କରବ, ଲାଇକ୍ କରବ, ସେୟାର କରବ, ବାକି ଟିକେ ଆଗକେ ନବ। ଆର୍ ମୋର ବି ଗୋଟେ ଚ୍ୟାନେଲ୍ ଅଛେ। ଚ୍ୟାନେଲ୍ ନା ଛୋଟିଆ SR Sanam ନିଆଲ ବ୍ଲଗ। ଆଚ୍ଛା, ଠିକ୍ ଅଛେ। ଶୁନି ତ ନାଇଁ ପାରିଥିବ, ବାକି ସ୍କ୍ରିନଶଟ ପଠେଇଦେବ ଇନଷ୍ଟାଗ୍ରାମ, ହଁ, ଲଗେଇଦେମି। ଚ୍ୟାନେଲ୍ ଦିଶୁଥିବ ଭାଇ, ଭାଇ ଚ୍ୟାନେଲ୍ ଟିକେ ଭିଜିଟ କରବ, ଟିକେ ସବସ୍କ୍ରାଇବ କରବ। ବଢ଼ିଆ ଲାଗଲା ଭାଇ, ସବୁ ମିଲିକିନା। ଆସ, ଚାଲ। ଏବେ ଇନ ଫିର୍ ସେ ଝଗଡ଼ା ଚାଲିଛେ, ଦେଖ। ଜୋର ଝଗଡ଼ା ଚାଲିଛେ। ତ ବିଶ୍ୱାସ ନାଇଁ କରବ, ଆଜି ଝଗଡ଼ା ଆମର ଏକ ସାମନେ ଛଅ ସାତଟା ଝଗଡ଼ା ଚାଲଲାନି ହେଲା। ହେଥିଲାଗି ଡର ଲାଗ୍ସି ଭାଇ, ବହୁତ ଜାଗାରେ ଭିଡ଼ିଓ ଫିଡ଼ିଓ ନେଇ ବି ଦେଖେଇ ହୁଏ। କାଏଁ କି ଇନ ତ ଖାସ୍ କରି ଜାନିଛ, ପରବ୍ ନେ ବେଲେ ଜାତିର୍ ନାଁ ନି ଧରବାର୍ କଥା, ବାକି ସେମାନେ ମଦ ସୁର୍ ପିଇ କରି ନାଚା ଡେକ୍ ହେସନ୍, ତାପରେ ତାମର ଭିତରେ ଝଗଡ଼ା ଲାଗସନ୍, ହେନ୍ତା ପ୍ରକାର ହେଇଯାଏସନ୍। ହେଥିଲାଗି ଭିଡ଼ିଓ ବନାବାଟା ବି ଟିକେ ମୁସ୍କିଲ୍ ହେ। ହେଲା, ଏବେ ବି ଝଗଡ଼ା ଚାଲିଛେ। ତ ଗାଇସ୍, ଫାଇନାଲି ଆମେ ଇନ ପରବ୍ ଦେଖବାର୍ ଲାଗି ଆସିଥିନୁ, ଆଉ ଇଟା ଯିବାର ଆଗରୁ ଆମର ଦା ଗୋଟେ ଅଛନ୍, ଯେ କି ବହୁତ ଆଗରୁ ଆମେ ଜାନିଛୁ, କାଁ ବୋଲଛ, ହେଁ? ବହୁତ ଆଗରୁ ଡଙ୍ଗରିଗୁଡ଼ାର, ଆଉ ତାଙ୍କର ବି ଗୋଟେ ଚ୍ୟାନେଲ୍ ଅଛେ, ଆଉ ଆଶା କରୁଛେ ତମେ ଯାଇକିନା ସପୋର୍ଟ କରବ। ଚ୍ୟାନେଲ୍ର ନାଁ ନେଇ ନା ସ୍କ୍ରିନଶଟ ଦେଖେଇଦେବ, ଆଉ ଫଟୋ ପଠେଇଦେବ, ହେଲା। ଆଉ ଯାଇକିନା ଚ୍ୟାନେଲ୍ ଟିକେ ସବସ୍କ୍ରାଇବ କରବ, ଆଉ ଭାଇ ବ୍ଲଗ୍ ବି ଦେଖବ, ଦାଦାରେ ମୋର ବଡ଼ ବି ହେବେ, ହେଲା। ତ ସାଙ୍ଗର ସାଙ୍ଗର। ଚାଲ, ଦାଦା ଚ୍ୟାନେଲ୍ କେ ସବସ୍କ୍ରାଇବ କରବ, ଆଉ କେନ୍ତା ଲାଗଲା କମେଣ୍ଟ ସେକ୍ସନ ଜରୁର କହବ। ଆଉ ବ୍ଲଗ୍ ଏଣ୍ଡ ନାଇଁ କରୁ ତ ଆଗେ ଯାଇକିନା ଏଣ୍ଡ କରମା। ଚାଲ, ଟିକେ ସପୋର୍ଟ କର, ନୂଆ ନୂଆ ସେମାନେ ବି ଟିକେ ଷ୍ଟାର୍ଟ କରିଛନ୍। କିଛି ଗଲତ ହଉଛେ, ମାଫ କର। ଭୁଲ ହଉଥିଲେ କମେଣ୍ଟ କହବ, କିଛି ଭୁଲ ହଉଥିଲେ, କାଁ ବୋଲଛ? ଠିକ୍ ଅଛି, ନମସ୍କାର। ଆମର ବ୍ଲଗର, ସରି, ମୁଇଁ ନାଇଁ କହବାର୍ କଥା। ହଁ, ମୋବାଇଲ ଲିଙ୍କ୍ ପଠେଇଦେବ। ହଁ। ମିଲି ଦେବି ଆରୁ ସ୍କ୍ରିନଶଟ ବି ଲଗେଇଦେବି, ହେଲା। ଚାଲ, ମିଲମା ଗୋଟେ, ଆଗେ ଯାଇକିନା ମିଲମା। ଆଉ ଏଇଟା ଫାଇନାଲି ଆମେ ବାହାରି ଗନୁ। ଏ ଭଞ୍ଜା, ଧୀରେ ଧୀରେ ନବ, ହେଲା। ତ ଦେଖୁଛ ତ ଭିଡ଼ କେତେ, ଇଟା କରିବ ଏବେ 5 ବଜା ବୁଝି ହଉଛେ ନା, ଫିର୍ ବି ଏତ୍କି ଭିଡ଼। ଦେଖ, ଏ ଭଞ୍ଜା ଦେଖ, ଇ ମସ୍ତ ପିଛ, ହଁ, ଚଲା, ହଁ। ତ ଗାଇସ୍, ଇଟା ଆମେ ଚାଲ ଯାଉଛୁ ନା, ଆଉ ଭିଡ଼ିଓ କେ ଲଙ୍ଗ ନାଇଁ କରବାର୍ କଥା ନା, ଯେତେ ଦେଖାଲି ଗୋଟେ ପରବର ତ ଦେଖାଲି, ଜାନି ଦୁଲା କେନ୍ତା କେନ୍ତା ହଉଛେ ବୋଲି କରି। ଆଉ ଗୋଟେ ଜିନିଷ୍ ଦେଖାବାର୍ ଲାଗି ଇନ ଡର ଲାଗ୍ସି। କାଏଁ ଡର ଲାଗ୍ସି ବୋଇଲେ ଇନ ଭାଇ, ଖାସ୍ କରିକିନା ଅଧିକାଂଶ ଲୋକ୍ ତାଙ୍କର୍ ପରବ୍ ବୋଲିକିନା ମଦ ସୁର୍ ଟିକେ ଜାଦା ପିଇଥିସନ୍। ଏଟା ଝଗଡ଼ା ଫଗଡ଼ା ବି ବହୁତ ହେସନ୍। କେନ୍ତା ଭଞ୍ଜା? କେନ୍ତା ଝଗଡ଼ା ହେଲେ? ଉଲ୍ଲା ପୁଲ୍ଲା ନା ପୁରା, ହେନ୍ତା ପ୍ରକାର। ତ ହେଥିର୍ ଲାଗି ନିଜକେ ବି ଟିକେ ଭାଇ ଭଲ୍ ନାଇଁ ଲାଗେ, ଜାନଛ। ଆଉ ଭିଡ଼ିଓ ଫିଡ଼ିଓ ମଝିନେ ନାଇଁ ବନେଇ ହୁଏ, ହେଥିର୍ ଲାଗି ବୋଲି କରି। ବାକି ତମରକେ ବ୍ଲଗ୍ କେନ୍ତା ଲାଗଲା, କମେଣ୍ଟ ସେକ୍ସନ୍ ଜରୁର କହବ। ଆଉ ଯେତେ ଆମର ହେଇପାରବା ସେତ୍କି କରିଛୁ ଭାଇ ଦେଖାବାର ଲାଗି। ବାକି ଭିଡ଼ ବହୁତରୁ ବହୁତ ଥିଲା କି ଆମେ ଭାବି ନାଇଁ ଥି ଯେତ୍କି ଭିଡ଼ ହେବା ବୋଲି ଭାଇ। ବାକି ଏବେ ବି ଦେଖି ପାରୁଥିବ ରାସ୍ତା ଗୁଟେକେ କେତେ ଲୋକ୍ ଭିଡ଼ିକିନା ଯାଉଛନ୍। ଚଲୋ, ଭିଡ଼ିଓ ଭଲ ଲାଗେ, ଭିଡ଼ିଓକେ ଲାଇକ୍ କରିକିନା ଚ୍ୟାନେଲ୍କେ ସବସ୍କ୍ରାଇବ୍ ଜରୁର କରବ। ମିଲମା ଗୁଟେ ନେକ୍ସଟ ଭିଡ଼ିଓ ସାଙ୍ଗେ। ଜୟ କଳାହାଣ୍ଡି।